ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ଭଲ୍ ହେଇକିରି ଥିବେ। ଆଉ ଇଟା ଦେଖୁନ୍, ଇ ଭିଡିଓଟା ଟିକେ ଲେଟ୍‌ର ଭିଡିଓ ଏ, ଆପଣମାନଙ୍କୁ ଲେଟ୍‌ରେ ହିଁ ଯିବା। କାଁଜେ କଲେ ଛୁଆ ଆମେ 3 ମାସ, 3 ମାସ ବୋଲେ ମୁଇଁ ତ ଭଲ୍ ଥିଲି, ବାକି ନନୀ ଆଉ ଦରା ବାବୁ ଟିକେ ଭଲ୍ ନି ଥାଇଲେ ହେଁ, ତ ଏଥିର୍ ଲାଗି ଟିକେ ଭିଡିଓ ବି ହେଇ ନାଇଁ ପାରଲା। ମାନେ ଆଗ ବି ଭିଡିଓ କରିଥିଲି, କିନ୍ତୁ କାଁ କହେବି କି ଏଡିଟିଂ କରି ନି ପାରଲି। ଆଉ ଏଟା ଦେଖୁନ୍, ଏଟା ସକାଲର୍ କାମଟା ମୁଇଁ 12 ବଜେ କରୁଛେଁ। ଦେଖୁନ୍, ସିଆଡ଼େ କିନି ଲାଟ୍ରିନ୍ ବାଥରୁମ୍, ସରି, କାଁ କହେବି କି ବାଥରୁମ୍ ବନା ହଉଛେ। ଆମର୍ ବାଥରୁମ୍‌ର ଫ୍ଲୋରିଂଟା କିନି ଟିକେ ଭାଙ୍ଗି ଭାଙ୍ଗି ଯାଇଥିଲା, ଆଉ ପାଏନ୍ ବି ଠିକ୍ ସେ ନି ଯାଉଥିଲା, ତ ସେଥିର୍ ଲାଗି ସେଟାକେ ରିପେୟାରିଂ କରୁଛନ୍। ତ ଏଥିର୍ ଲାଗି ସେଦି କାମ୍ ବୁତା କରିକିରି ଏଟା ଆମେ 12 ବଜେ ଦେଖୁନ୍ ଉଠୁଛେ। ସକାଲର୍ କାମଟା 12 ବଜେ ହଉଛେ, କାଣା କହେମା କହୁନ୍। ତ ଏଇଟା ଦେଖୁନ୍, ସବୁ ଆମର୍ ରସ୍ନା ପଟା ପଡ଼ିଥିଲା, ତ ସବୁ ଚଉତି ପଉତିକିରି ରଖ୍ଲି। ଏଖେନ୍ ଯେନ୍ଟା ଧୋଇବାର୍ କଥା ସେ ଲୁଗାମାନକେ ଅଲଗା ରଖିଦେଲି। ଖଟ୍ ମାନକେ କିନି ଡେରିକିରି ଝାଡ଼ୁ ଝୁପଟା କରିଦେବି ଭଲ୍ କିରି ଏଖେନ୍। ଆଉ କିନି ସିଆଡ଼େ ବି କାମ୍ ହଉଥିଲା, ତ ଏଦି ସେଦି ଇଆଡ଼େ ସିଆଡ଼େ ଫିର୍ କାମ୍ କରବ, ଫିର୍ ଛୁଆକେ ଦେଖବ ବୋଇଲେ ନି ହୁଏ କିନି। ମୋର୍ ବାପା ଆଉ ମୋର୍ ତାର୍ ବାପା ତ ଦୁକାନ୍ ପଲେଇ ଯାଇସନ୍, ତ ହେଥିର୍ ଲାଗି ଛୁଆକେ କିଏ ଧରବା? ତ ଛୁଆ ଧରି ଧରିକିରି ଟିକେ ମିକେ ଇଟା ଫିଟା ଗୁରା ମୁଇଁ ନେଇ ଦଉଥିଲି, ଯେନ୍ଟାକି ସେମାନେ କାମ୍ କରୁଥିଲେ। ଆଉ ତ ଏତ୍କି ଟାଇମ୍ ଥି ମୁଇଁ ବଣ୍ଡେଇ ବି ନି ଥାଇ, ତ ନନୀ ଟିକେ ଶୁଇଲା ଏତ୍କି ଟାଇମ୍‌ରେ। ତ କାଁ କହେବି କି, ଶୁଇଲା ବେଲେ ଏଟା ଟିକେ ମୁଇଁ ଝାଡ଼ୁ ଝପଟ କରି ଦଉଛେଁ। କିଛି ବି କରାନି ହେଇଯାଉଛେ। ଆଉ ଟିକେ ଭଏସ୍ ଓଭର୍ ଦେଲା ବେଲେ କିନି ନନୀ ଏଇନା ଶୁଇଛେ, ତ ହେଥିର୍ ଲାଗି ଟିକେ ଧୀରେ ଧୀରେ କଥା ଲାଗୁଛେ। ଆଉ ସେଟା ସରିଗଲା ପରେ ଦେଖୁନ୍, ଏଟା ଚିକେନ୍ ଦୁକାନର୍ ଲାଗି ଛନା ହଉଥିଲା। ତ ଟିକେ ଭିଡିଓ କରିଦେସି କହିଲି। କିଛି ବି ତ ଭିଡିଓ ନି, ଆଉ କାହିଁ ବି ତ ଯିବାନି କି କାହିଁ ନି ବୁଲି ବୁଲାଇ ଗଲେ ବେଲେ କିଛି ଗୁଟେ ଭିଡିଓ ବି ଆପଣମାନଙ୍କୁ ମୁଇଁ ଦେଇ ପାରତି, କିନ୍ତୁ କିଛି ତ ଯିବାନି କାହିଁ ହେଲେ କାହିଁ ଭିଡିଓଟା ଆପଣମାନଙ୍କୁ ଦେବି? ତ ଏଇନ ଦେଖୁନ୍, ସେରସୁ ତେଲ୍‌କେ ଗରମ୍ କରିଦେଇଛେଁ, ସେରସୁ ତେଲ୍ ଆଉ ଲେସୁନ୍ ଆଉ ନିନିକେ ମଖାବାର୍ ଲାଗି ତ ଗରମ୍ କରିଦେଇଛେଁ ସେନ। ଆଉ ଏଟା ଚିକେନ୍ ଦେଖୁନ୍, ଅଧା ବୁକ ଛାନା ହେଇଛେ, ଅଧା ତେଲ୍ ଥି ପଡ଼ିଛେ। ତ ଏଇଟା ଚିକେନ୍ ଚାଉମିନ୍ ସେ ସବୁ ବନାସନ୍, ତ ହେଥିର୍ ଲାଗି ହିଁ ଏତ୍କି ଛନା ହଉଛେ। ଆଉ ସେରସୁ ତେଲ୍ ଟିକେ ଗରମ୍ କରିଦେଲି, ନନୀକେ ମଖାବି ବୋଲିକିରି ଗରମ୍ କରିକିନି ସେନେ ଥଣ୍ଡା କରିଦେଉଛେଁ। ଆଉ ଏଟା ଦେଖୁନ୍, ସବୁ ସାମାନ୍ ଗୁରା ବାହାରେ ଥୁଆ ହେଇଛେ। ଆଉ ଏଇଟା ଦେଖୁନ୍, ବାଥରୁମ୍ ରିପେୟାରିଂ ଯେନ୍ଟା କହୁଥିଲି ଆପଣମାନକେ, ତ ଏଇଟା ଦେଖୁନ୍, ବାଥରୁମ୍ ରିପେୟାରିଂ ହଉଛେ। ଛାଇରେ ମୋର୍ ଭିଡିଓ ବନାବାଟା ଦେଖୁଛେ ଦେଖୁନ୍। ତ ଏଇଟା ତଲର୍‌ଟା ଫେର୍ ଆଉ ସେ ହୋଲ୍ ବନେଇକିରି ଏଇ ତଲର୍‌ଟା ଫେର୍ ଆଉ ଥରେ ଫ୍ଲୋରିଂ କଲେ ପାଏନ୍ ପୁରା ସଲସଲାତିଲ୍ ଯିବାକେ ସିଆଡ଼େ ଉତରେନ୍ ବନେଇଛନ୍। ଆଉ ବାହାର୍ ଆଡ଼େ ବି ଆପଣମାନଙ୍କୁ ଦେଖଉଛେଁ। ବାହାର୍ ଆଡ଼େ ନି କାଏଁ ସେ ଅଧା ଥିଲା, ବାସନ୍ ମାସନ୍ ମାଜୁଥିଲି, ଦେଖିଥିବେ ଆପଣମାନେ, ଅଧା ଥିଲା। ତ ସେଟା ବି ଅବସ୍ଥା ଥିଲା ନା, ଗୁମେର୍ ଗଛ୍ ଗୁଟେ ଥିଲା, ସେଟାକେ ବି କାଟି କୁଟା ହଟେଇକିରି ଏଟା ଫେର୍ ବାଉଣ୍ଡ୍ରି ଟିକେ ଦେଇଦେଇଛେ, ଆଉ ଏଖେନ୍ ଆଉ ଟିକେ ଉଚା କରିଦେଇଛନ୍। ସେତେବେଲେ ଟିକେ ଏତ୍କି ହିଁ ଥିଲା। ତ ହେଟା ବାଡ଼ଟା ହେଇକିନି ତ ଏନେ ଉଚା କରିଦେଲେ, ଛେକିଦେଲେ ଗାଧି ଗୁଧା ବି ହେବା ବୋଲିକିରି ସେନ ହେନ୍ତା ମାନେ ଛେକିଦେଲେ। ରୋଡ଼ଟା ହେଇକିନି ସାମ୍ନାଟା, ତ ସେଥିର୍ ଲାଗି ଦିସ୍ବା ମାନେ ଭଲ୍ ନି ଲାଗେ ଦେଖ୍ବାର୍ ଲାଗି। କିଏ ଗୁଟେ ଗାଧୁଥିବ ବୋଲେ ଆସୁଥିବେ ଯାଉଥିବେ ରୋଡ଼୍ ନେ ବୋଲେ ଭଲ୍ ନି ଲାଗେ, ତ ହେଥିର୍ ଲାଗି ହେନ ଛେକିଦେଲେ। ତ ଛେକିଦେଲା ପରେ ନେ ସେନ ଯେନ୍ତା ବି ମାନେ ଗାଧି ପାରବେ, ଚାହେ ବାସନ୍ ମାଜି ପାରବେ, ତ ଯେନ୍ଟା ବି ଟିକେ ସେଫ୍ଟିରେ କରିପାରବେ। ଆଉ ଏଇଟା ଦେଖୁନ୍, ସେରସୁ ତେଲ୍ ଆଉ ଲେସୁନ୍ ଯେନ୍ ଫୁଟେଇଥିଲି କିନି, ଏଖେନ୍ ଥଣ୍ଡା ଦିନ, ଛୁଆମାନକେ ଏନ୍ତେ ଗଧାଲେ କାଁ କହେବି କି ଥଣ୍ଡା ଖାସି ପୁରା କେତେ ନିଟେ ହେବା। ଆଉ ଥଣ୍ଡା ମାସେ ଏନ୍ତା ବି ଥଣ୍ଡା ଧରଲେ ଛାଡ଼ି ନି ଜାନେ। ତ ହେଥିର୍ ଲାଗି ଏଟାକେ ସେରସୁ ଲେସୁନ୍, ସରି, ଲେସୁନ୍ ଆଉ ସେରସୁ ତେଲ୍‌କେ ମିଶେଇ, ମାନେ କାଁ କହେବି କି ଫୁଟେଇ ଦେଇଛେଁ, ଯେନ୍ଟାକି ଏଖେନ୍ ନିନିକେ ଏଇଟା ମଖେଇ ଦଉଛେଁ। ବହୁତ୍ ବିଲବିଲିଆ ନାଇଁ, ମାଖିକେ ଯେନି ଖୋଜୁଥିଲା ଦେଖୁନ୍। ତ ଟିକେ ମଖେଇଦେବି, ପୁରା ଥଲଥଲିଆକିରି ଟିକେ ମାଲିସ୍ କରିଦେବି ସବୁଦି। ଗରମ୍ ଫୁଟ୍ବା ଯାକର୍, ଟିକେ ଗରମ୍ ହେବା ଯାକର୍ ତାର୍ ଦେହେଟା ମାଲିସ୍ କରିକିରି ସବୁଦି ଲଗେଇକିରି ତାକେ 5-10 ମିନିଟ୍ ହେନ୍ତେ ଥାଇକିରି ଗଧା ପହେଲେ ମାନେ ସର୍ଦି ମାନେ ଏତେ ଥଣ୍ଡା ବି ନି ହୁଏ। ଆଉ ଥଣ୍ଡା ମାସେ କେନ୍ତା କର୍ସି ମୁଇଁ କହିଲେ ବାଲ୍ଟିରେ କିନି ପାଏନ୍ ଟିକେ ଖରାରେ ତପେଇ ଦେସି, ତାପରେ ଛୁଆକେ ଗଧାସି ତେଲ୍, ସେର୍ସୋ ତେଲ୍ ଲଗେଇକିରି। ସେର୍ସୋ ତେଲ୍ ଲଗେଇକିରି ଗଧାବା ବେଲେ କିନି ଠିକ୍, ମାନେ ବେଶୀ ଥଣ୍ଡା ଫଣ୍ଡା ନି ହୁଏ ଛୁଆମାନଙ୍କୁ। ହେନ୍ତା ନ ବାସି ପାଏନ୍ କହେସି, ମାନେ ହଏ, ଆର ଦିନର୍ ପାଏନ୍ ଥି ନି ତ, ହେନ୍ତା ନ ରୁକା ପାଏନ୍ ଥି ଗଧାବା ବେଲେ କିନି ଯେନ୍ତା ହେଲେ ବି ଟିକେ ଥଣ୍ଡା ହେସି। ଆଉ ଏଖେନ୍ ତ ଛୁଆକେ ମୋର୍ ଥଣ୍ଡା ହେଇଯାଇଥିଲା କାଲ୍‌କି। ଆଉ କାଲ୍ ରାତି ଆମେ କାଁ କହେବି କି ହସ୍ପିଟାଲ୍ ନେଇଥିଲୁ ତାକେ ରାଜଗାଙ୍ଗପୁର। ଆସ୍ବାର୍‌କେ ଫିର୍ ପୁରା ରାତି ହେଇଯାଇଥିଲା, 4 ବଜେ ନେଇଥିଲୁ। ବାକି ସେନ ଅଧା ଘଣ୍ଟା, ଘଣ୍ଟାଟେ ଆମେ ଡକ୍ଟର୍‌କେ ଡାକ୍‌ଲୁ। ଆଉ ମୋବାଇଲ୍ ନେଇଥାଇ ଯେନ୍ଟାକି ମୁଇଁ ଭିଡ଼ିଓ ବି କରି ନି ପାରଲି। ଆଉ ଭିଡ଼ିଓ ବି ଭଲ୍ ନି ଥିଲା, କାଁ କହେଲେ କାଲ୍ ନି ଦେହ ସାରା ତାର୍ ଦିନ୍ ବେଲେ ବହୁତ୍ ତପଲା। ସକାଲ୍ ଟାଇମ୍‌ଟା ଭଲ୍ ଥିଲା, ବାକି 12-11 ବଜେ ନା ତାକେ ଭଲ୍ ନି ଲାଗ୍‌ଲା, ତପଲା ତାର୍ ଦେହଟା ବହୁତେ। ତ ସେଇଥିର୍ ଲାଗି ଫେର୍ କିନି ସେ କାହାରି ନେ ରହେଲା ନି, କିଛି ନି। ଆଉ ଛୁଆମାନକେ କିନି ସୁଖ୍ ନି ଲାଗୁଥିଲେ ଖାଲି ମା ପାଖେ ମାନେ ରହି ଖୋଜ୍‌ସନ୍, ବାକି କାହାରି ଠାନେ ଯାଇ ନି ଖୋଜନ୍। ତ କାଲି କେତେ କଷ୍ଟେ ମଷ୍ଟେ ତ ମୁଇଁ ଆଉ ଦେଖା ଦୁଖି ନି କରୁନ ବେଲି। ଆଉ ବାଲେ କାହାର ନଜର୍ ଫଜର୍ ଲାଗିଥିବା ବୋଲିକିରି ତାକେ ଯେ କେତନି କେତେ ନି କହୁନ୍, ମୋର୍ ବବା ଗୁଟେ ଅଛନ୍, ତାଙ୍କେ ଡାକ୍‌ଲୁ, ଫୁକି ଫୁକା କହେଲୁ ବେଲେ ଟିକେ ତାଙ୍କର୍ ଭଲ୍ ରହେଲା। ତାପରେ କିନି ଫେର୍ ହେନ୍ତେ ଟିକେ ମାନେ ଜର୍‌ଟା ନି କମ୍‌ଲା। ତ ଯେତେବେଲେ ନାଇଁ ରହୁଥିଲା ତ ଟିକେ ଫୁକିଦେଲେ ବେଲେ ଠିକ୍ ଥିଲା। ତାପରେ କାଁ କହେବି କି, ତାପରେ 4ଟାରେ ଆମେ ଗଲୁ। ଥଣ୍ଡା ବି ହେଇଯାଇଥିଲା, ଭଲ୍ ନି ଲାଗ, ପୁରା ମୁଡ଼୍ ମୁଡ଼ା ଛାତି ଦୁଖୁଥିଲା। ଥଣ୍ଡା ହେଲେ କେନ୍ତା ଲାଗ୍‌ସି ଆମକୁ ମାନଙ୍କୁ, ପୁରା ମୁଡ଼୍ ମୁଡ଼ା ଦେଇ ଚଘି ଯାଏସି। ଡକ୍ଟର୍‌କେ ଆମେ ଗଲୁ, ଅଧା ଘଣ୍ଟା ଟାକଲୁ, ପୁରା ସେନୁ ଦେଖାଲୁ ଆଉ ଆସ୍‌ଲୁ। ତ ଆସ୍ବାର୍‌କେ କିନି ପୁରା ଅନ୍ଧାର୍ ହେଇଯାଇଥିଲାନ ଆମକୁ। ତୁଇ କେନ୍ତା ବଦମାସି ହଉଛୁ ଟିକେ କହିଦେ। କେନ୍ତା ବଦମାସି ହଉଛୁ କହିଦେ ବେଟା। ହଁ, ଦେଖ ଦେ, ମୋର୍ ନନୀକେ ଦେଖ ନେ, କେନ୍ତା ବଦମାସି ହଉଛେ ଗୁନୁକେ। କେନ୍ତା ବଦମାସି ହଉଛେ ଗୁନୁକେ। ଆଉ ଡୁଙ୍ଗି ଡୁଙ୍ଗି ଦେଖୁଛେ ମାନିଚା। ବଦମାସି ଗୁନୁ। ଆମେ ତ ଗାଦୁ କରବୁ। ମୋର୍ ଠୁନକୁ ଗାଦୁ କରବୁ। ଆ ଶିକାର ମାରମେ ରେ, ଦେବୁ ଟିକେ। ଆଉ ଏଟା ମୁଇଁ ଗାଧି ଗୁଧା କିରି ଦେଖ ଆସ୍‌ଲି। ଆଉ ନନି ଶୁଇଥିଲା, ସିଆଡ଼େ ଛତ୍ ଆଡ଼େ ଶୁଇଥିଲି ତାତେ। ତ ଶୁଇଥିଲା ସେନ, ଗାଧି ବି ନି ସରେ ଥାଇ ଭଲ୍ କରି ଆଉ ଉଠିଗଲା। ସଦର୍ କଦର୍ କପଡ଼ା ଦେଇକରି ତାକେ ଆନ୍‌ଲି। ଆଉ ତାର୍ ଦେହ କିନି ବହୁତ୍ ଖରାପ୍ ଅଛେ। ଆଉ ଦିହାନି ଦିନ ବି ମୁଇଁ ଭିଡ଼ିଓ ବି ଅପଲୋଡ଼୍ କରି ନି ପାରଲି 2-3 ଦିନ୍, ହେ ବହୁତ୍ 3-4 ଦିନ୍ ହେଇଗଲାନ ବୋଧେ ଭିଡ଼ିଓ ଅପଲୋଡ଼୍ କରି ନି ପାରଲି। ଆଉ ଅଧା ଭିଡ଼ିଓ ବନେଇଛେଁ, ସେ ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରବାର୍ ଲାଗି ଭିଡ଼ିଓ ଟିକେ ବନେଇ ଦଉଛେଁ। ତ ଟିକେ ଜାଗାରେ ହେଇଥିଲା, ତ କାଁ ହେଲା ଯେ ନି ବନେ କହେଲେ ରବିବାର୍ ଦିହାଲି ଦିନ ଭିଡ଼ିଓ ପୋଷ୍ଟ ନି ହେଇପାରିଲା, କାଏଁ ଯେ ଭଲ୍ ନି ଥିଲୁ, ନିନିର୍ ବାପା ଭଲ୍ ନି ଥିଲେ। ଆଉ ତାଙ୍କୁ ଛାଡ଼ତେ ଛାଡ଼ତେ କିନି ନିନିକେ ହେଇଗଲା। ଦେଖୁନ୍, ଟନ୍ଟା କାଲି ଠାନୁ ଜର୍ ହେଇଗଲା, ଫେର୍ ଜର୍‌ନୁ କିନି ତା ଉଠ୍‌ଲେ ନା ଘା ମାନେ ଟିକେ ଟିକେ ବାହାରି ଯାଉଛେ। ଆଉ ତାର୍ ଜର୍ ଥିଲା କି କାଲି ତ ଦିନ୍ ସାରା ବି ମତେ ରହେବାର୍ ଲାଗି ବି ନି ଦେଲା, କାହାରି ନେ ରହେଲା ବି ନି। ଆଉ ଛୁଆ ଭଲ୍ ବି ନି ଥିଲେ, ଭିଡ଼ିଓ କାଣା ବନାବି କହୁଁ, କେହି ଭଲ୍ ନି ତ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ବି ନାଇଁ ଲାଗ୍‌ଲା। ଟିକେ ମିକେ ବନାବି କିରି ଭାବ୍‌ଲି, କିନ୍ତୁ କୁଦା ନାଦା ଏତ୍‌କି ହେଲା ଯେ ନି କହୁଁ, ଆଉ ବନେଇ ବି ନି ପାରଲି ଭିଡ଼ିଓ। ଆଉ ଏଖେନ୍ ନନି ଦେଖୁନ୍ ଶୁଇଛେ ପୁରା। କେତେ ମାନେ କାଏଁ କେତେ କଷ୍ଟେ ମଷ୍ଟେ ଶୋଉଛେ। ଆଉ କାଁ କହେବି, ତାର୍ ଦେହ ବି ଭଲ୍ ନାଇଁ ଲାଗ୍‌ବାର୍। ଆଉ କାଁ କହେବି କି ପୁରା ମା ବାହାରି ଯାଇଛନ୍ ନନିର। ମା ନି କହେସନ୍ କାଏଁ? ଆମେ ତ ମା କହେସୁଁ, ଆପଣମାନେ କାଁ କହେସନ୍ ଯେ କିଏ ଜାନିଛେ। ଯେନ୍ ବାହାରସି ନାନୀ ପତର୍ ଡସେଇକିରି ଶୁଆସନ୍, ତାକେ ଘି ମଖାସନ୍। ତ ତାକେ ଘି ମଖି ମୁଖା କରି ତାର୍ ଟିକେ ଟିକେ ଶୁଏଇ ଦେଇଥିଲି। ତ ସିଆଡ଼େ ଶୁଇଥିଲା ଛୋଟ ଆଡ଼େ। ତ ଏଖେନ୍ ମୁଇଁ ଇଆଡ଼େ କପଡ଼ା ଆନି ପକେଇଛେଁ। ତ ଏବେ ଭିଡ଼ିଓକେ କଣ୍ଟିନ୍ୟୁ କରବାର୍ ଲାଗି ଟିକେ କହେ ଦେସି କହେଲେ ଆଉ ନି କାଏଁ। ହାତେ ଚାର୍ନା ନି ଦେଖୁନ କେଡ଼େ ବଡ଼୍ ବଡ଼୍, ପୁରା ବିପଦ୍ ମାନେ ମାଡ଼ି ଆସୁଛେ ଲେଖେ ଲାଗୁଛେ ପୁରା। ନାଇଁ କହୁନ୍, ଗୁଟେ ପରେ ଗୁଟେ ଦୁଃଖ୍, କାହାକେ ଦେଖବ, କାଣା ନାଇଁ ଯେ କାଣା କରବି, କିଛି ଭାବି ବି ନି ହୁଏ। ଆଉ ତ ହେନ୍ତି ଲାଗି, ହେଥିର୍ ଲାଗି ଭିଡ଼ିଓ ବନେଇ ନି ପାରବାର୍। ତ ଦେଖୁଛେଁ ନନି ଯଦି ଭଲ୍ ହେବା ବେଲେ କଣ୍ଟିନ୍ୟୁ କରବି ବୋଲିକିରି ଭାବୁଛେଁ। ତାର୍ ଦେହ ବି ଭଲ୍ ନାଇନ, ସେ କିନି ବେଶୀ ଦେରି ବି ଶୁଇବାର୍ ନାଇଁ, ଟିକେ ଘଣେ ଟିକେ ଶୁଇ ପଡୁଛେ। କେତେ କଷ୍ଟେ ନି କାଏଁ କପଡ଼ା ଲତା କାଚ୍‌ଲି ଘଣେ, ମୋର୍ କାକା ଖେଲ୍‌ଲା, ତାକେ ତାର୍ ଜୀବନ୍ ସାଥ୍ ଭଲ୍ ଲାଗ୍‌ଲା। ବୋଲେ ଘନେ ଖେଲଲା, ମୋର୍ କାକାକେ ଧରାଲି। ତାପରେ ସେମାନେ ଖେଲେଇ ଦଉଥିଲେ ବେଲେ ଲୁଗାପଟା ଯାହା ତାର୍ ଥିଲା, 2 ଦିନ୍ ହେନ୍ତା ବି ଆମେ ମାନେ ଜର୍ ଲାଗି ଗାଧେଇନି, ଆଉ ଲୁଗାପଟା ବହୁତଟେ ଥିଲା। ଆଉ ସିଆଡ଼େ ମୋର୍ ମା ମାନେ ଯେନ୍ କାଁ କହେବେ କି ବାଥରୁମ୍ଟା ଫାଟି ଯାଇଥିଲା, ତ ସେଟା ବି କରୁଥିଲେ। ତ କାମ୍ ବୁତା ଲାଗି ଏକ୍ଲା ତ ସିଆଡ଼େ ଦେଖ୍ବି କି ଇଆଡ଼େ ଦେଖ୍ବି, ହେନ୍ତା ହେଇଗଲା। ଆଉ ନିନି ଏଥର ବେଶୀ ଟିକେ ଟିକେ ଶୁଇବାର୍ ନି, କାରଣ ତାର୍ ଦେହ ପୁରା ଅସୁଖ ଅଛେ। ତ ଟିକେ ଟିକେ ଦେରି ଶୁଉଛେ, ଆଉ କାହାରି ନାଇଁ ରହବାର୍। ଛୁଆମାନକେ କିନି ଭଲ୍ ନି ଲାଗୁଥିଲେ, କାହାରିରେ ରହି ଖୋଜନ୍ ନି କିଛି ନି, ଖାଲି ମା, ମା, ମା ପାଖେ ହିଁ ସେମାନେ ରହି ଖୋଜସନ୍। ତ ହେଥିର୍ ଲାଗି ତ ଚାଲନ୍ ଫେର୍ ଏତ୍କି। ତ ହେଥିର୍ ଲାଗି ଭିଡ଼ିଓ ଅପଲୋଡ଼ ନି ହଉଥିଲା। ପ୍ଲିଜ୍ ଭିଡ଼ିଓଟା ଟିକେ ବି କେବେ ଭଲ୍ ଲାଗିଥିବା ବେଲେ, ଭଲ୍ ଲାଗ୍ବା ବେଲେ କାଣା କହେମି, ଆଉ ଭଲ୍ ଲାଗ୍ବା କହିକିରି ବି କହି ମନ୍ ନି ଲାଗ୍ବାର୍, କିନ୍ତୁ କାଣା କହେବି, କହିଦଉଛେ ଆପଣମାନଙ୍କୁ। ଯଦି ଭିଡ଼ିଓଟା ଟିକେ କେବେ ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଲାଇକ୍ ଟିକେ କରବେ, ପ୍ଲିଜ୍ କମେଣ୍ଟ କରିକିରି ବତାବେ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗ୍ସି ବୋଲିକିରି। ଆଉ ଭଲ୍ ଲାଗଲେ ଭଲ୍ ଲେଖ୍ବେ, ନି ଲାଗଲେ ନି ଲେଖ୍ବେ, ଏଥି କିଛି ମତଲବ୍ ନିନ। ଆଉ ସବସ୍କ୍ରାଇବ୍ ପ୍ଲିଜ୍ ଚ୍ୟାନେଲ୍କେ, ମୋର୍ ଚ୍ୟାନେଲ୍ରେ ଯେ ବି ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଏଇଥିର୍ ଲାଗି ଭିଡ଼ିଓଟା ଟିକେ ବନେଇ ନି ପାରୁଥିଲି। ଆଉ ମୋବାଇଲଟା କେନେ ଧରିଛେ, ହାତଟା ଉଠଉଛେ। ଗାଧି ବୁଡ଼ିକିରି ଆସ୍ଲି, ମୁଣ୍ଡଟା ଅଛେ, ଟିକେ 2 ଦିନ୍ ନି ଗାଧି ତ, ହେଥିର୍ଲାଗି ଭଲ୍ ନି ଲାଗୁଥିଲା। ତ ଏନେ ନି ଗାଧି ଥାଇ, ତ ଆଏଜ୍ ଟିକେ ମୁଣ୍ଡ ମୁଣ୍ଡା ଟିକେ ଧୁଇ ଦେସି ବୋଇଲେ, ଆଉ 2 ଦିନ୍ ସିମେଣ୍ଟ ସିମେଣ୍ଟ ହେଇଥିଲା କିନି, ତ ହେଥିର୍ଲାଗି ଉଡ଼ିଥିଲା, ତ ଧୁଇ ଦେସି କହିକିରି ଭାବ୍ଲି। ତ ସେଥିର୍ଲାଗି ଏନେ ବେଶୀ ଶୁଇଛେ, ତାକେ ଜୁଗବାର୍କେ ପଡୁଛେ। ତ ବେଶୀ କାହାକେ ଭଏସ୍ ଦେଇକିରି କହି ନି ହେବାର୍, କାଏଁ ଯେ ସେ ପଛେ ଉଠିଯିବା ବେଲେ କିନି ନି କହୁନ୍, ରାତ୍ ସାରା ପୁରା ସୁଖ୍ ନି ମିଲେ, ରାତ୍ ସାରା କାନ୍ଦୁଛେ, ରାତ୍ ସାରା ଉଠୁଛୁଁ, ଶୁଉଛୁଁ, ଦିନ୍ ବେଲେ ବି କେତେ କଷ୍ଟେ ମଷ୍ଟେ ଶୁଉଛେ। ତ ଚାଲନ୍ ଫେର୍ ଭିଡ଼ିଓଟା ଆଜିର ଏତ୍କି, ଦେଖାମା ଗୁଟେ ଫ୍ରେଶ୍ ଆର୍ ନ୍ୟୁ ଭ୍ଲଗ୍ରେ। ଜୀବନ୍ ଭଲ୍ ଥିଲେ କିନି ସବୁ ଭଲ୍, ନାଇଁ ହେଲେ କିଛିଟା ନୁହେଁ। ତ ଫେର୍ ଚାଲୁନ୍, ଫେର୍ ଇନ ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଆଉ ଫେର୍ ନେକ୍ସଟ ଆଉ ନ୍ୟୁ ଫ୍ରେଶ୍ ଭିଡ଼ିଓକେ। ଟାଟା।